ନା ପୁରା ଗୁଡ଼େ ଘା ହେଇଯିବା ୟାର, ମୋର ତ ପୁରା ଘା ହେଇଗଲାନ, ନଖ ମାନେ ପୁରା ୟେଲୋଇସ୍ ହେଇଗଲାନ। ଆଉ କହୁଛେ ପ୍ଲାଷ୍ଟିକ ଲଗାବ କହୁଛେ ଗୁଡ଼େ। ତ ଏଛେନ୍ ଦେଖିକରି ଖୁଞ୍ଚି ଖୁଞ୍ଚା ଦେଇ ଲାଗ୍ବା, ଖୁଞ୍ଚା କି ଖୁଞ୍ଚି କହେସନ୍ ମୁଇଁ ବି ନି ଜାନି, ବାକି ଗୁଟେ ଗୁଟେ ଦେଇ ଲାଗ୍ବା। ଆଉ ଏଟା ଦେଖି ପାରୁଥିବ କାଦୋ କେନ୍ ପ୍ରକାର ଅଛି ଯେ, ବାକି ବସିଛେ ଏଟା ଟିକେ। ତ ଆମର ଇ ଖେତେ ଖୁଞ୍ଚି ଦିଆ ହେଇଯିବା। ଇନେ ଆକ୍ଚୁଆଲିରେ ଦିଆ ହେଇଥିଲା, ବାକି ଯେନ୍ ଦିନେ ଦେଲୁ ହେଦିନେ ବହୁତ ଜୋର ବର୍ଷା ଆସଲା। ଯେନ୍ଟା ଦେଇ ବନବାଇ କରିଦେମା। ଆଉ ଏଟା ଶିଖା ଧୁଇବା ଏଛେନ୍ ପଲ୍ହା ଟିକେ ଟିକେ। ହଁ, ଟିକେ ଟିକେ ବତୁରିଲେ ହେଇଯିବା ବୋ ଶିଖା। ଆଉ ଏଟା ହସି ପକଉଛେ। ଇ ବୋ, ପଲ୍ହା ଖାଇଦେବୁ କେଁ? Yes, good morning, welcome back to my YouTube channel. My name is Kailash. ଆପଣ କୈଲାଶ 2.0। ଆଉ ମୁଇଁ ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ସେ ଥିବେ ୟାର। ଆଉ ମୁଇଁ ତ କେନ୍ ଟାଇପ୍ର ଅଛେଁ ଦେଖି ପାରୁଥିବ, ଖେତ୍ ଖୋଲା ଥି ୟାର ଦିନ ବିତି ଗଲାନ। ଶୁଖି ଶୁଖା କରି କଲିଆ ବିଲୁଆ ହେଇଯିବ, ଖେତ୍ ଖୋଲା କାମ ସରବାର୍ ନି। ଆଉ ଫିଲହାଲ ଦିନେ ଅଛେ, ଦିନେ ବେଲେ ଆଜ୍ ଅଛେ, ଦିନେ ବେଲେ କାଏଁ କି ମାନେ ଆଜକା ଆମର ଖୁଞ୍ଚି ଦେବାର୍ ଅଛେ, ତ ଫିଲହାଲ ମୁଇଁ ଆଉ ଶିଖା ଯିମୁ ଆଜକା ଖୁଞ୍ଚି ଦେଇକି, କାଏଁ କି ହେଇଦିନେ ପଲ୍ହା ଜଗା ହେଇଥିଲା ଆଉ ବର୍ଷା ବହୁତ ଜୋର ଆସଲା, ତ ଆମର ପଲ୍ହା ମାନକେ ଉହଲେ ଉହଲେ ଦେଲା। ତ ଆଜକା ମୁଇଁ ଆଉ ଶିଖା ଯାଉଛୁଁ ଖୁଞ୍ଚି ଦେବାର୍ ଲାଗି। ଦେଖୁଁ କେନ୍ତା ରହେବା ଯେ। ଫେର୍ ମୌସମ ବି ତ ୟାର ୱେଦର ଯେନ୍ ପ୍ରକାର କରିଛେ ଯେନା ପୁରା ବର୍ଷା ବର୍ଷା ବି ହେବାର ଚାନ୍ସ, ପୁରା 100% ଚାନ୍ସ ଅଛି କି ବର୍ଷା ଆସବା। ଆଉ ସକାଲେ ବି ବର୍ଷା ଆସଲାନ, ଆଉ ଟିକେ ଟିକେ ଭୁରଭୁରି ପାଏନ୍ ବି ଅଛେ। ଏଟା ଫିଲହାଲ ଆମର ଖଲା ଏ, ଦେଖି ପାରୁଥିବ ୟାର କେନ୍ ପ୍ରକାର ଲଟା ହେଇଯାଇଛେ। ତ ଇଟା ବି ତାର ଟାଇମ୍ ଆସଲେ ସଫା କରା ହେବା ଇ ଖଲା ମାନକେ। ତ ଏନେ ଧାନ୍ ମାନେ ଇ ଖୁଞ୍ଚି ଦେଇ ସାରଲା ପରେ ଫିର୍ ଆସିଯିବା ସାର୍ ମରା, ଉଷୋ ମରା, ଲଟା ମରା, ଉଷୋ ଝିଟି ଲାଗ୍ବା, ସାର୍ ମାରି ଲାଗ୍ବା ଖେତେ। ପାଗଲ ହେଇଯିବ ୟାର, ଗୁଟେ ଗୁଟେ କାମ ବଢ଼ି ଯାଉଛେ। ଆଉ ଫିଲହାଲ ଏନେ ଶିଖା କରୁଛେ। ଏ ଶିଖା, ଆ ଯିମା। ତ ଶିଖାକେ ଡାକମା ଏଛେନ୍, ଦେଖୁଁ ସେ ଶିଖା କେତେବେଲେ ଆଉଛେ ଯେ। ଆର୍ ଦୁଇ ଲୋକ୍ ଥି ଆମେ ଜଗେଇ ପକାମୁ ଆଜକା। ଆରୁ ଏଟା ଗୁଟେ ମୋର୍ ବଡ଼ ବାପାର ଘର୍ ଏ। ଆର୍ ଦେଖି ପାରୁଥିବ ଚାର୍ ପାଞ୍ଚଟା ଗଛ୍, ଆମ୍ ଗଛ୍ ଅଛେ। ଏନେ ଏନ୍ତା ମସ୍ତ ଥଣ୍ଡା ଲାଗ୍ସି ନା ଭାଇ, ବୋବାଲେ ପୁରା। ଗାଇସ୍, ଇ ଆମ୍ ଗଛ୍ ନା ଏତ୍କି ମିଠା ଲାଗ୍ସି ନା, ଇ ଆମ୍ ଗଛ୍ର ଆମ୍ ମାନେ ପୁରା ଦୁମ୍ ମିଠା ଲାଗ୍ସି। ଇ ଆମ୍ ଗଛ୍ର ସ୍ପେଶାଲି ଲେତି ଭଲ୍ ଲାଗ୍ସି, ଆମଟା ହେତ୍କି ମିଠା ନି ଲାଗେ, ବାକି ଲେତି ଏତ୍କି ମିଠା ମସ୍ତ ଲାଗ୍ସି ନା ଭାଇ, ବୋବାଲେ ପୁରା। ଫାଇନାଲି ଶିଖା ଆସିଗଲା, ଆଉ ଶିଖାକେ ଦେଖି ପାରୁଥିବ କେନ୍ତା ହସୁଛେ ଯେ। ଶିଖା, ହାଏ କହିଦେ ଟିକେ। ହାଏ ଗାଇସ୍। ବହୁତ ଜୋର ହସୁଛେ ସେ ଆସଲା ବେଲୁ ପୁରା। କାଁ ହେଲା ଯେ ବହୁତ ଖୁସି ଅଛେ ଲେଖେ ଲାଗୁଛେ, ଆଜ୍ ଜଗାବା ନା ପଲ୍ହା ବୋଲେ ଖୁସି ଲାଗୁଥିବା, କାଦୋ ହେବାର୍ ଲାଗି ବହୁତ ବଢ଼ିଆ ଲାଗ୍ସି ଲେଖେ ଲାଗୁଛେ। ବ୍ୟାଣ୍ଡ ବାଜବା ଯେ ଅଧା ଘଣ୍ଟା ଜଗାଲା ପରେ। ଖେତେ ଢୁକବା ବେଲେ ନା ପୁରା ଗୁଡ଼େ ଘା ହେଇଯିବା ୟାର, ମୋର ତ ପୁରା ଘା ହେଇଗଲାନ, ନଖ ମାନେ ପୁରା ୟେଲୋଇସ୍ ହେଇଗଲାନ। ଆଉ କହୁଛେ ପ୍ଲାଷ୍ଟିକ ଲଗାବ କହୁଛେ ଗୁଡ଼େ, ଆଉ ଢୁକବ କହୁଛେ କାଦୋ ଭିତରେ। କି ତୁରା କିଏ କରିପାରେ ବୋ? ଆଉ ଏଇଟା ଆମର ଗାଁର ଲୋକେସନ୍ ଏ। ଦେଖି ପାରୁଥିବ ଜଙ୍ଗଲ, ପୁରା ଜଙ୍ଗଲ ଏ। ଆଉ ଶିଖା ଏଟା ଲଜାଉଛେ। ପୁରା ମସ୍ତ ଜଙ୍ଗଲ ଅଛେ। ଆଉ ଇ ଜଙ୍ଗଲ ନେ ୟାର ରୁଗୁଡ଼ା ଖୁଜି ବି ଆସନ୍, ମୁଇଁ ବି ଆଇଛେଁ ଛୋଟ ଛୋଟ ଥିଲି ବେଲେ ରୁଗୁଡ଼ା ଖୁଜି। ତ ଆମକେ ଇଦି ଯେଇ ଲାଗ୍ବା ଇ ରାସ୍ତା ଆଡ଼େ ଖେତ୍। ଆଉ ମୌସମ ତ ୟାର ଯେବେ ବି ବ୍ଲଗିଂ ବନାବି ବୋଲି ଭାବସି, ସେଦିନ ବାରିଶ ପକ୍କା ହି ପକ୍କା ଆଏସି। ଟିକେ ନା ଟିକେ ହେଲେ ଆସବା, ସକାଲୁ ବି ଆସଲାନ। ଆଉ ଫିଲହାଲ ଆଉ ଆସବାର ଚାନ୍ସ ବହୁତ ଅଛେ। କାଲି ଇଟା ଆସିଗଲୁ ଆମେ ଖେତ୍କେ। ତ ଏଛେନ୍ ଦେଖିକରି ଖୁଞ୍ଚି ଖୁଞ୍ଚା ଦେଇ ଲାଗ୍ବା, ଖୁଞ୍ଚା କି ଖୁଞ୍ଚି କହେସନ୍ ମୁଇଁ ବି ନି ଜାନି, ବାକି ଗୁଟେ ଗୁଟେ ଦେଇ ଲାଗ୍ବା। ଆଉ ଏଟା ଦେଖି ପାରୁଥିବ କାଦୋ କେନ୍ ପ୍ରକାର ଅଛି ଯେ, ବାକି ବସିଛେ ଏଟା ଟିକେ। ତ ଆମର ଇ ଖେତେ ଖୁଞ୍ଚି ଦିଆ ହେଇଯିବା। ଇନେ ଆକ୍ଚୁଆଲିରେ ଦିଆ ହେଇଥିଲା, ବାକି ଯେନ୍ ଦିନେ ଦେଲୁ ହେଦିନେ ବହୁତ ଜୋର ବର୍ଷା ଆସଲା, ତ ଗୁଟେ ଗୁଟେ ଉହଲି ନେଇଗଲା। ତ ଏନ୍ତା ଫିଲହାଲ ଗେପ୍ ନେ ଗୁଟେ ଗୁଟେ ଦେଇ ଲାଗ୍ବା। ବାକି ଏଟା ବଡ଼ ବଡ଼ ହେଇଗଲାନ ନା ଆଉ? ହେଁ? ଦେଇ ହେବା? ହେଲେ ବି ଚଲବା କେଁ ନା? ତ ଏନେ ଗୁଟେ ଗୁଟେ ଦେମା କିନି? ଇନେ ଟିକେ ଏତ୍କି ଥିବ, ସେଦି ଦେଇ ନି ଲାଗେ, ସେଦି ତ ପୁରା ଭଲସେ ଜଗା ହେଇଥିଲା, ମାନେ ବର୍ଷା ନି ଆସି ସେ ବେଲେ। ଇଥି ଜଗାଲା ବେଲେ ବର୍ଷା ପଲେଇ ଆସଲା। ଆଉ ଗାଇସ୍, ଇନେ ଆମର ଘାଇ ବି ଭାଙ୍ଗି ଯାଇଛେ, ତ ଏଟା ଆମର ଦଦା ବାନ୍ଧିଛେ, ମୁନୁ ଦଦା, ଫିର୍ ବି ପାଏନ୍ ପଲଉଛେ। ତ ଏନେ ଗୁଟେ ଗୁଟେ ଦେଇ ଲାଗ୍ବା, ତ ସିଆଣୁ ଫିଲହାଲ ଆମକେ ଆନି ଲାଗ୍ବା ପଲ୍ହା ମାନେ, ବଡ଼ ବଡ଼ ପଲ୍ହା ହେଇଯାଇଥିବା। ଚଲ ଆନମା, ଚଲ ଇଆଣୁ ଗୁଟେ ଗୁଟେ। ନି ବୋ ଅଛେ, ପଲ୍ହା ଘିଚି ନି ଲାଗେ, ପଲ୍ହା ଘିଚା ହେଇକରି ଅଛେ। ଏଟା କାଦୋ, କାଦୋ ତ ୟାର ଯେନ୍ ପ୍ରକାର ହେସି ନା, ଗୋଡ଼ ମାନେ ଦେଖି ପାରୁଥିବ, ଖେତ୍ ଖଲା ଆସ ବୋଲେ ପୁରା କାଦୋ ଏ। ଘା ମାନେ ହେଇଯିବା ୟାର ଇନଫେକ୍ସନ୍ ଥି। ଆଉ ମୋର ତ ଅଲରେଡ଼ି ଦୁଇଟା ଘା ହେଇଗଲାନ ଗୁଡ଼େ, ଚାଲି ନି ହେବାର୍। ଦୁହି ଗୁଡ଼େ ସେଟା ବି ଗୁଟେ ଗୁଟେ ହେଇଛେ। ଇଟା ଦେଖି ପାରୁଥିବ, ଇ ପାଗଡ଼େ ହାଲକା ହାଲକା ହେଇଛେ, ଆଉ ପୁରା ମସ୍ତ ହେଇଛେ, କାଏଁ କି ଇଦିଟା ପହଲା ଜଗା ହେଇଥିଲା, ଆରୁ ଇ ସାଇଡ୍ ଟା ପଛେ ଜଗା ହେଇଛେ। ବର୍ଷା ବହୁତ ଜୋର ଆସଲା, ବର୍ଷା ହେବାର ଅଗାଡ଼ିନୁ ଇଟା ଜଗା ହେଇଥିଲା, ଆଉ ଇ ସାଇଡ୍ ର ପଛେ ଜଗା ହେଇଛେ, ଯେହେତୁ ଇଟା ଟିକେ ଭଲସେ ନିଆ ହୁଏ, ଇଟା ବି ହେବା ସାର୍ ସୁରି ମାରଲେ, ଆଉ ଇଥି ବି ସାର୍ ସୁରି ନିଆ ମାରୁ, ଇଥି ବି ସାୟଦ ଗୁଟେ ଗୁଟେ ଆମକେ ଖୁଞ୍ଚା ଦେଇ ଲାଗ୍ବା ଲେଖେ ଲାଗୁଛେ। ଆର୍ ଏନ୍ତା ରାସ୍ତା ଥି ଜାନା ଆନା କରବାଟା ୟାର ବହୁତ ଜୋର ଡର ଲାଗ୍ସି, କାଏଁ କି ଜାନି ପାରୁଥିବ କେତେ ସରୀସୃପ ଅଛନ୍ ଯେ। ସକାଲେ ଆଇଥିଲି ୱିନ୍ କି ଦେଖି। ହେଟା ଫିଲହାଲ ଆମର ପାଖେ ଗାଏ ଚରଉଛନ୍, ଆବାଜ ଦଉଛନ୍। ବାଃ, ବାଢ଼ୁନ୍ ଦଉଛ କେଁ? ବଲଦ ଚରଉଛ, ଆଉ ବାଢ଼ୁନ୍ ନି ଦେବାର୍। ହଁ, ହଁ। ଦେଖବ, ବଲଦ ଟିକେ ଟିକେ ଖାଇ ଖୁଆ ଦେ। ଇଟା ବଡ଼ମା କେଁ? ଆଉ ବଡ଼ମା, କେନ୍ତା ଅଛ ଗୋ? କେନ୍ତା ଅଛ କହିଲି? ହଁ, ମୁଇଁ କରିଥିଲି ଯେ କାଁ କରବ ପରେ ବଡ଼ମା, ଏଟା ବର୍ଷା ହେଇଗଲା ବୋଲେ ଟିକେ ସେ ଉହୁଲି ଉହୁଲା ଗଲା ବୋଲେ ଏଟା କେନ୍ ଖୁଚି ଖୁଚା ଗୁଟେ ଗୁଟେ ଦେଇ ଲାଗ୍ବା। କାଣା ବଡ଼ମା? ହଁ ପରେ ହେଟା। ହଁ, ଏଟା ଯେନ୍ ଦିନେ ଜଗାଲୁ କିନି, ହେ ଦିନେ ବହୁତ ଜୋରେ ବର୍ଷା ଆସ୍ଲା କିନି। ବେଲେ ନେଇ ନୁଆ ଗଲା ବେଲେ ଗୁଟେ ଗୁଟେ ଖୁଚି ଦେଇଦେଲେ ଠିକ୍ ହେତା କେଁ ବୋଲଛେଁ। ହଁ, ହେଟା ତ ପଲ୍ହା ତ ଅଛେ ଯେହେତୁ। ଅଛେ, ଅଛେ, ଅଛେ। ହଁ, ହଁ। ଆଉ ବଡ଼ମା ଏଥର ବୁରୋ ରଖିଦେଇଥିବ ଗୋ। ହେବା ହେଲେ। ହଁ, ହଁ। ଆଉ ଗାଇସ୍, ଇଟା ଗୁଟେ ଆମର୍ ନି ସିଜନ୍ ଥି ଖରା ମାସେ। ହଁ, ହଁ, ଯିବି ଯେ। ଆଉ ଗାଇସ୍, ଇଟା ଆମର୍ ଗୁଟେ ବଡ଼ମା ଥିଲେ ପୁରା ଆଁତ୍। ତାଙ୍କର୍ ଚନା ମୁହୁରି ଏତ୍କି ମସ୍ତ ଲାଗୁଥିଲା ନା, ଆଘନୁ ଆନୁଥିଲେ, ଏଖେନ୍ ଫିଲହାଲ୍ ତାମାନେ ଓଲ୍ଡ ହେଇଗଲେନ, ବାଢ଼ୁନ୍ ଦାଉଛନ୍ ଏଖେନ୍, ଧୁମ୍ ମଜା ଲାଗୁଥିଲା। ହଁ, ଏଥି ବି ଗୁଟେ ଗୁଟେ ଦେଇଦେମା। ଯେ ଶୁନ୍ ତ, ପହେଲା ସେଗୁରାକେ ଦେମା। ଆଉ ଏଟା ଦେଖି ପାରୁଥିବ ୟାର୍, କାଏଁ କହେବ ପରେ ଏଟା ପାଏନ୍ ବର୍ଷା ଯୋଗୁଁ। ଏଟା ମୋର୍ ଦଦା ବାନ୍ଧିଥିଲା, ଆଉ ଏନେ ଭୁଙ୍ଗେଇ ଦେଲା। ପଲ୍ହା ମାନେ ଏଟା ପଲେଇଛେ ହୁଲି ହୁଲି କରି। ତ ହେନେ ବି ଗୁଟେ ଗୁଟେ ଦେଇଦେମୁ, ଆଉ ଏଗୁରାକେ ବି ଗୁଟେ ଗୁଟେ ଦିଆଯିବା। ଯେନ୍ଟା ଦେଇ ବନବାଇ କରିଦେମା। ଆଉ ଏଟା ଶିଖା ଧୁଇବା ଅଛେନ୍ ପଲ୍ହା ଟିକେ ଟିକେ। ଏଟା ଟିକେ ଟିକେ ବତୁରେଲେ ହେଇଯିବା ବୋ ଶିଖା। ଅବେ କେତେବେଲେ? ହଁ, ହେତି ବି ଗୁଟେ ଗୁଟେ ଦେମା ଯେ। ଆରେ କାଏଁ କି ଇଦି ପହଲା ଦେଇ ଦଉଁ ହେ ସାଇଡ୍ଟା, ଆଉ ଇଦିଟା ପଛେ ଆଇଲେ ଦେମା ଇଥି। ଇଥି ବି ଟିକେ ଟିକେ ଦେଇ ଲାଗ୍ବା। ପିଟବୁ ହେଟାକେ। ହେଁ? ପୁରା ଜାମ୍ ହେଇଯାଇଛେ ନା? ର, ତଲକେ ଧରବୁ, ମୁଇଁ ଇଏ କରି କରି କରିଦେବି। ତ ଗାଇସ୍, ଫିଲହାଲ ଇଟା ଗୁଟେ ଗୁଟେ ଜଗା ହଉଛେ। ଦେଖି ପାରୁଥିବ ୟାର, ପଲ୍ହା ଏଟା ମୁଇଁ ଆନିକରି ଥକି ଗଲି। ଆଉ ଶିଖା ଯେ ବସିଛେ ଇଏ, ଆଉ ହସୁଛେ ଏନେ ଆସିକରି। ଏଟା ଗୁଟେ ଗୁଟେ ଜଗା। ଏଟା ହସୁଛେ ସବୁ ଆସିକରି ନି। ସରିଯିବା ତ? ସରିଯିବା ତ ଆଜ୍? ନି ସରେ? କେନ୍ତା ନି ସରବା? ହେ ଭିତର ଆଡ଼େ ବି ଦେଲା ବାଗଞ୍ଜେ। ହେ ଭିତର ଆଡ଼େ। ହସି ତ ବନ୍ଦ ନି ହେଲା। ହେଁ? ଦେ ଗୁଟେ ରେ। ତ ଏଟା ଗୁଟେ ଗୁଟେ ଦେଇ ଲାଗ୍ବା ଏଖେନ୍ ଆମକେ। ଏଟା ନି ଦେଲେ ନି ଚଲେ, କାଏଁ ଯେ କି ଏଟା ଉହଲି ନେଇ ଯାଇଛେ ବର୍ଷା ଯୋଗୁଁ। ହଁ, ଆଉ ଏଟା ହସି ପକଉଛେ। ଇ ପଲ୍ହା ଖାଇଦେବୁ କେଁ? ତ ଫିଲହାଲ ମତେ ବି ଜଗେଇ ଲାଗ୍ବା ୟାର, ସେ ଶିଖା ଏକଲା କେତେ ଜଗାବା, ମୁଇଁ ବି ସାଙ୍ଗେ ତାର ଯାଉଛେଁ, ହେଲ୍ପ କରି ଲାଗବି, ଟିକେ ଟିକେ ଜଗେଇ ଲାଗବି। ନାଇଁ ତ ମତେ ଇଏ ଗଲେ ବକବା, କିର୍ଲାବା, ତୁଇ ନି ଜଗାଲୁ, ମୁଇଁ ଏକଲା ଜଗୁଥିଲି କହେବା।